ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌ରେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଆଜି ଚାଲୁନ୍ ଗୁଟେ ନୂଆ ଜିନିଷଟେ କର୍ମା। ଆଉ କଖାର୍ ଚୋପାର ଛୁକାର ବରି ଟିକେ ପକାମା, ନାନୀ କହୁଛନ୍। ଆର୍ ଆଗେ ପକନ୍ ଏନ୍ତା ବରି ମାନେ, ଏବେ ବି ପକାସନ୍ ଯିଏ ଯେନ୍ତା, ଆର୍ ଆପଣମାନଙ୍କର୍ ଭିତରୁ ବି ଯିଏ ଭିଡ଼ିଓ ଦେଖୁଛନ୍ ସେମାନେ ବି ପକଉଥିବେ। ଇଟା ମୁଇଁ କଖାର୍ ଛୁକାକେ କାଟି ଦଉଛେଁ ଟିକ୍ ଟିକ୍ କରି, ଆର୍ କାଣା କାଣା କର୍ମି ଯେ ଆଗକେ ଦେଖିତେ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଛୁଆ କେନ୍ତା କରି କାଟି ଦେଇଛେଁ। ଆର୍ ହେମଦସ୍ତା ଥି ଟିକେ ପିଟି ଦେମା, କେନ୍ତା ହେବା ଯେ ଟ୍ରାଏ କରି ଦେଖମା ତ। ପରିଶ୍ରମ ଟିକେ ଯାହା ଲାଗ୍‌ବା ଆରୁ ଇଟା କାଣା ଗା, ପରିଶ୍ରମ ଟିକେ ଲାଗ୍‌ବା ଆର୍ ବିରି ଟିକେ ଯାହା ହେତ୍କି ନ। ଆର୍ ଏଟା ବିରିକେ ମୁଇଁ ଦେଇଦେନି ନ, ବାଟି ଦଉଁ ଟିକେ। ଯେ ଶିଲେ ବି ଚୁପଲେ ପରେ ହେସି ଯେ, ମୁଇଁ ହେମଦସ୍ତା ଥି ଚୁପି ଦଉଛେଁ ଇଟା କଖାର୍‌କେ ଏନ୍ତା ଦରଚବା କରି। ଆରୁ ଇଟା ତ ବିରି ବାଟିଛେଁ ବେଲେ ଆର୍ ଟିକେ ଏଇ ଶିଲ୍‌ରେ ଫିର୍ ଟିକେ ଫେନ୍ଦା ହେଲା ଏନ୍ତା କରିଦେମା, ଭଲ୍ ଲାଗ୍‌ବା ଅଧିକା ଫେନ୍ଦା ହେଲେ ବୋଲିକିରି ବାଟି ଦଉଁ। କନି ନ। ନିନି ଇଟା ଭିଡ଼ିଓ କରୁଛେ। ଯା, ହେନେ ପାଏନ୍ ଉପରେ ସେ ଖୁରିଥି କାଣା ଗା? ପଖାଲ୍ ମଞ୍ଜି ଅଛି, ଇନେ ପଖାଲ୍ ପୁରି ଖାଇଲେ ଇନେ ପୁରିସି। ଗୁଟେ ଖୁରିଥି ପିଠଉ ଟିକେ ଅଛି ରେ, ଫ୍ରିଜ୍। ଇଟା ବିରି ଦାଏଲ୍ 500 ଗ୍ରାମ ବି ମୁଇଁ ବୁତରେଇଥିଲି। ଆରୁ ହେନେ ଦେମା, ଇଟା ତ ଗ୍ରାଇଣ୍ଡରରେ ଟିକେ ବାଟିଦେଲି, ଆର୍ ଫେନ୍ ଆସବାର୍ ଲାଗି ଇନେ ଇଟା ବାଟୁଛେଁ। ନିନିକେ ଇଟା କହେଲି ଭିଡ଼ିଓ ଟିକେ କରିଦେ ବୋଲିକରି, ସେ ଭିଡ଼ିଓ କରୁଛେ। ଆର୍ ମୁଇଁ ଇଟା ବିରି ବାଟୁଛେଁ। ଫେନ୍ ଆସିଗଲେ ଇଟାକେ କେନ୍ତା କର୍ମା, କାଣା କର୍ମା ଯେ ଆପଣମାନେ ତ ଭିଡ଼ିଓ ଦେଖୁଛନ୍, ଜାନିପାରବେ ଆର୍ ପକାବେ ବି। ବାକି ଭଲ୍ ଲାଗୁଛେ, ଆମେ ପକେଇକରି ଖାଇ ଦେଖଲୁନ। ହେଟାକେ ବାଟି ଦେଇଥିଲେ ବି ହେଇଥିତା ପୁରା କୁଟକୁଟି କରି ଗ୍ରାଇଣ୍ଡର ଥି ଯେ, ନି ବାଟିନ, ବାଟିଥିଲେ ବି ହେଇଥିତା, ହେନ୍ତା କିଛି ନି ହେଇଥିତା। ଆରୁ ନାନୀ ଯେନ୍ତା ବତାଲେ ହେନ୍ତା କଲା ଲୋକ୍ ସିନା ଜାନବେ, ଆମେ କେଭେ ନି କଲା ଲୋକ୍ ଆର୍ ଜାନମା କେଁ? ହେଥିର୍ ଲାଗି ହେନ୍ତା ଚୁପି ଦିଅ ବୋଇଲେ ଚୁପି ଦେଲି। ଛୁଆ ଲୋକମାନଙ୍କୁ ଭିଡ଼ିଓ କରେଇ ବଲବ ବୋଇଲେ ସେମାନେ କରୁଥିବେ ନ, ହେଟା ମୁଇଁ କହୁଥିଲି ଇଆଡ଼କେ ଆ ବୋଲିକରି ହେଟା। ଆର୍ ଭଲ୍ କରି କର୍ ଟିକେ, ମୁଇଁ ଦିଶଛେଁ କି ନାଇଁ କାଣା ବୋଲୁଥିଲି, ସବୁ କରୁଥିଲା ସେ। କାଣା କରବ, ଏନ୍ତା ବତେଇ କରି କଲା ଭିଡ଼ିଓ ତ ନି ପୁଷେ ଘାଏ ଘାଏ ଭଲିଆ ଲାଗ୍‌ସି। ଇଟା ଦେଇଦେମା ସବୁ। ତା ବଢ଼ିଆ ଫେନ୍ ଦେଇଛେ ପୁରା। ଲିଆ ବରି ଦିନେ, ସେ ଲିଆ ଆରୁ ବିରିର ଭଜା ବରି ଦିନେ, ଆର୍ ସାଧା ଭଜା ବରି ଦିନେ। ଇଟା ସେ ଭଜା ବରି କର୍ମା, ଇହାଚିନ୍ ଜିରା ଦେଇଛେଁ, କଖାର୍ ମଞ୍ଜି ଦେଇଛେଁ, ଆର୍ ଲାଗ୍‌ବାର୍ ଏନ୍ତା ନୁନ ଟିକେ ଦେମା, ହେତ୍କି ଦେମା ଭଲିଆ ଲାଗୁଛେ, ଟିକେ ଟେଷ୍ଟ କରି ଦେଖୁଁ। ଧର୍। ଇଟା ସାନି ଦେନୁ, ଏହାଚିନ୍ ଦୁଇ ମା ଝି ପକେଇଦେମୁ, ନିନି ଆର୍ ମୁଇଁ। ଯା। ଆମର୍ ବରି ହେଇଗଲା ରେଡ଼ି, ଦୁଇ ମା ଝି ପକେଇଦେଲୁ, ଆର୍ ଇଟା ନିନି ପକଉଛେ ତେଲ୍। ଖଟେ କାଣା ପକାବ ବୁଆ, ଖଟ୍ ତ ଛିଡ଼ି ଯାଉଛେ। ଇଟା ନାନୀ ବି ତଲେ ପକେଇଛନ୍, ଆରୁ ଆମେ ବି ବାଡ଼ା ଉପରେ ଇଟା ଖରାଥି ରହିକରି, ଯେନ୍ତା ଖରା ହଉଛେ ଯେ କାଣା କହେବ। ଆର୍ ଅଛେ? ଦେଇଦେ, ଆର୍ କେନ ଅଛେ ବେଲେ। ଛୋଟ ଛୋଟ ଟିକେ ବାକି ହେଇଗଲା। ହେଲା, ଚଲବା। ହାତ ଧୁଇମି। ଏ କଖାର୍ ଛୁକାର ବରି ଫିର୍ ଶୁଖିଗଲା, ହିଟେଇ ଦେଉଛେଁ ଇଟା। ଆର୍ ସୁନ୍ଦର ଦିଶଛେ, ହିଟୁଛେ ବି ବଢ଼ିଆ। ଟେଷ୍ଟ କେନ୍ତା ଲାଗ୍‌ବା ଯେ ଟିକେ ଜାନ୍‌ମା। ଭଲ୍ ଲାଗ୍‌ଲେ ଆର୍ ପକାମା କଖାର୍ ଛୁକାକେ। ଭାଜି କରି ଖାଇଲାକେ ଭଲ୍ ଲାଗୁଛେ, ବଢ଼ିଆ ଲାଗୁଛେ। ବାକି କମ୍ ଲାଲ୍ ହେଇଥିବା ଭାଜବେ, ଭଲ୍ ଲାଗୁଛେ। ଶୁଖାବାର ପରିକେ ମୁଇଁ ଶୁଖେଇ ଦେଲିନ। ଆର୍ ଖରା ହେଟା ସୂର୍ଯ୍ୟ ମହାପ୍ରଭୁ ତ ଆଉଛନ୍। ବାଦଲ କଲେ ଫିର୍ ନେଇ ଯିମା, ଆର୍ ଆଏଜ୍ ଶୁଖିଯିବା ପୁରା, ଖରା ଯେନ୍ତା ହଉଛେ ଯେ ଶୁଖିଯିବା। ଭାଜିମା ଆର୍ ଟେଷ୍ଟ କେନ୍ତା ଯେ କହେମି। ମୁଇଁ ଆଗରୁ ଖାଇଥିଲି ସେ ବେଲେ, ଷଷ୍ଠ ସପ୍ତମ ପଢ଼ଲା ବେଲର୍ କଥା କହୁଛେଁ। ଆର୍ ଏବେ ତ ନେଇ ଖାଇବାର୍, ଆର୍ ଏବେ ଯେନ୍ ଜିନିଷ୍ ଖାଇବ ସେଥିର୍ ଟେଷ୍ଟଟା ଯେ ଜାନି ହେସି କିନି। ପହଁରୁଛେ ତ ବଢ଼ିଆ ଭଲ୍ ଲାଗ୍ବା ଭଲିଆ, କେନ୍ତା ଲାଗ୍ବା ଯେ କହି ନି ହୁଏ ରେ ବୁଆ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା।